2026ର ହାପି ନ୍ୟୁ ଇୟର ଭୋଜି ତପେଶ୍ୱର ଭଞ୍ଜା ସାଙ୍ଗେ କରିକରି ମଜା ଆସିଗଲା। ଜୁହାର, ଜୟ ମା ସମଲେଇ। ଆଜି ହଉଛେ ଜାନୁଆରୀ 1, ତ ସମସ୍ତକେ ପହଲା ଦିଲ୍ ସେ ହାପି ନ୍ୟୁ ଇୟର। ସକାଲୁ ସକାଲୁ ମୁଇଁ ସୂର୍ଯ୍ୟ ଦେବତା ଦେଖବାକେ ପଲେଇ ଆସେ ଆମର୍ ଖେତ୍କେ। ତାରପରେ ଘରକେ ଆସେ, ଚା ନାସ୍ତା କରି ବାହାରି ଯାଏସେ ଗାଣ୍ଡେତରା ଛକ। ଇନ ବି ଲେଖା ହେଇସି ଦିଲ୍ ସେ ହାପି ନ୍ୟୁ ଇୟର 2026। ତାରପରେ ଆମେ ସାମାନ ପତର ଘିନି କରି ପହଞ୍ଚି ଯାଏସୁ ତପେଶ୍ୱର ଭଞ୍ଜାକର ଭୋଜି କରବାର ପାର୍ଟି ପାଖ। ମୁଇଁ ଗଲା ପରେ ତ ରନ୍ଧା ବଢ଼ା ବି ଷ୍ଟାର୍ଟ ହେଇଯାଏସି, ଆର୍ ମୁଇଁ ତ ପକୋଡ଼ା ଛାନବାର ଥି ବସି ପଡ଼ସି। ପକୋଡ଼ା ଛାନବାକେ ମତେ ଟିକେ ଗଲା ପରେ ଆମର ଭାନୁମତି କମେଡିଆନ ତପେଶ୍ୱର ଭଞ୍ଜାର ତାର ବୁଆ ବି ଆସିଥିଲେ, ହାପି ନ୍ୟୁ ଇୟର, କେକ୍ ଫେକ୍ ମଗାବା ବିବାର ବୋଲି। ଇଆଡ଼େ ଚାଲିଥିସି ଭାତ ରନ୍ଧା ରନ୍ଧି, ଆର୍ ଭଞ୍ଜା ମାନେ ତ ଭିଡ଼ି ପଡ଼ିଥିସନ୍ ଆକ୍ଚୁଆଲି ରକ୍ତି ପୁଡ଼ା ଭାଜବା। ଇମାନେ ତ ରକ୍ତି ପୁଡ଼ା ଭଜା ଥି ବିଜି ଥିସନ୍ ବେଲେ ମୁଇଁ ଇଆଡ଼େ ପାପଡ଼ ଛାନବାଟା ବି ଷ୍ଟାର୍ଟ କରିଦେସି। କେଲେ ଚିକେନ ପକୋଡ଼ା ଛାନି ସାରଲା ପରେ ଏମାନଙ୍କର ରକ୍ତି ପୁଡ଼ା ବି ସବୁ ରେଡି ହେଇଯାଏସି, ଆର୍ ସବେ ବସି ପଡ଼ସନ୍ ଖାବାର୍ ଲାଗି। ଭଞ୍ଜା ମାନେ ବସି ପଡ଼ସନ୍ ସକାଲ ବ୍ରେକଫାଷ୍ଟ କରବାର୍ ଲାଗି, ଥମ୍ସ ଅପ୍ ସାଙ୍ଗେ ପକୋଡ଼ା ଖାଇବା। ଡୋଲାମଣି ଭଞ୍ଜା ତ ଛାକେ ମାରିଦେସି, ଆର୍ ନିଶା ହେଇଯାଉଥିସି ନା ତାକେ। ତପେଶ୍ୱର ଭଞ୍ଜା ତ ନିଶାରେ ମନକେ ମନ ଇଆଡ଼େ ଶିକାର କରୁଥିସନ୍। ଦେନ୍ ଟିକେ ଗଲା ପରେ ଆମର ମାଂସ ତୁନ ବି ରେଡି ହେଇଯାଏସି ବେଲେ ଚିକେନ ରେଡି ହେଇ ସାରଲା ପରେ ସମସ୍ତେ ଖାବାର୍ ଲାଗି ବସି ପଡ଼ସନ୍। ମୁଇଁ ବି ସବକେ ବୁଲେଇ ବୁଲା ଦେଇ ସାରଲା ପରେ ବସି ପଡ଼ସି ଆମର ଭାନୁମତି କମେଡିଆନ ଭେନେ ସାଙ୍ଗେ। ହାପି ନ୍ୟୁ ଇୟର ଭୋଜିର ସ୍ପେସିଆଲ ଥିଲା ଆମର ଭାତ, ପାପଡ଼, ଦାଏଲ, ରାଇତା ଆଉ ମାଂସ। ବେଲେ ମୁଇଁ କହେସି ଯେ ଖେଲ ତ ଠିକ୍, ନାଇଁ ହେଲେ ଦେବ 500। ମୋର୍ ଭଞ୍ଜା ତପେଶ୍ୱରକେ ବି ମୁଇଁ ପଚରାସି କେନ୍ତା ଲାଗୁଛେ ବୋଲେ, ଭଞ୍ଜା କହେସନ୍ ବେଷ୍ଟ ଲାଗୁଛେ ବୋଲି। ତାରପରେ ଖେଇ ଖୁଆ ସାରଲା ପରେ 3:30 ହେଇଯାଏସି ବେଲେ ସମସ୍ତେ ଖେଇ ଖୁଆ କରି ଖୁରି ଗିନା ମାଜବା ଲାଗି ରେଡି। ତପେଶ୍ୱର ଭଞ୍ଜା ମୁଇଁ କହେସି, ଭଞ୍ଜା ତମେ ବହୁତ ବୁଲୁଛ, ଆଜ୍ ଚାଲ ଖୁରି ଗିନା ଟିକେ ମାଜ ବୋଲସି। ବେଲେ ଲାଗି ପଡ଼ସନ୍ ଆକ୍ଚୁଆଲି ଖୁରି ଗିନା ଧୋଇବାର ଥି। ଫ୍ରିରେ ଖେଲେ ଏନ୍ତା। 3:30, 4 ବଜେରେ ଆମେ ଗୁଟେ ପାହାଡ଼କେ ଚଢ଼ସୁଁ ବୁଲି ଯିବାର୍ ଲାଗି। ଭିଉ ଦେଖ କେତେ ବଢ଼ିଆ ଲାଗୁଛେ। ଇନକେ ବୋଲେ ତ ଦିଲ୍ ଗାର୍ଡେନ ଗାର୍ଡେନ ହେଇଯିବା, ମନକେ ସୁକୁନ ମିଲିଯିବା। ଆମେ ତ ପାହାଡ଼ ଉପରେ ପୁରା ଦିଲ୍ ଖୁସ୍ କରିଦେସୁଁ, ସମସ୍ତେ ନାଚି ପକାସନ୍ ବେଲେ ମଜା ଆସି। ମତେ ତ ମୋର୍ ଲାଇଫରେ ଆଲକୋହଲ ବଲବା ଜିନିଷ୍ ହିଁ ଆଲାଉଡ ନାଇଁ ନ ମୋର୍ ଭାଇ। ନେଚର ସାଙ୍ଗେ ମୁଇଁ ଆଲକୋହଲ କରସି, ନେଚର ଲଭର, ନେଚର ହିଁ ନିଶା ଲାଗି ଯାଏସି। ଏନ୍ତା ହିଁ ଥିଲା ନ୍ୟୁ ଇୟର ଫାର୍ଷ୍ଟ ଡେର ମିନି ଭ୍ଲଗଟା। କେନ୍ତା ଲାଗଲା କମେଣ୍ଟ ଗୁଟେ କରବାର୍ ନି ଭୁଲେ, ଫଲୋ କରିଦେବେ।